ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା ପଣ୍ଡାଷ୍ଟର ବ୍ଲଗ୍କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ, 3 ବାଜିଗଲାନ, ଆଉ 2:30 ବଜେ ଉଠଲୁ, ଗଧା ପଧା ସାରିଲୁନ, ଆଉ ଇଟା ମୁଇଁ ରେଡ଼ି ହେଇଗଲିନ। ଆର୍ ଆଗ ଭିଡ଼ିଓ ଟିକେ ଆରମ୍ଭ କରସି ବୋଇଲି, ଆପଣଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଇଲି। ତ ଆଜି ହଉଛେ ଆମର୍ ପଶ୍ଚିମ ଓଡ଼ିଶାର ନୂଆ ଗଣପର୍ବ, ଯେନ୍ଟା କି ନୂଆଖାଇ। ଆଉ ଚାଲୁନ୍, ଆଜି ଆମର୍ ଘରେ ନୂଆଖାଇ ଆମେ କେନ୍ତା କରି ସମସ୍ତେ ମନାମୁ ଯେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ସମସ୍ତେ ତ ଘରେ ଘରେ ପୂରେ ପୂରେ ସବକର୍ ଲୋକ୍ ବାକ୍ ମାନେ, ଯେନ୍ମାନେ ବାହାରେ ଅଛନ୍, ସମସ୍ତେ ଘରମାନକୁ ଆଇସଛନ୍। ନିଜର୍ ଛୁଆ ପିଲାମାନେ ବି ଯେନ୍ମାନେ ବାହାରେ ହଷ୍ଟେଲ୍ ରହୁଛନ୍, ସବୁ ଛୁଆମାନେ ଘରକେ, ନିଜର୍ ଭାଇମାନେ ବି ଯେନ୍ମାନେ ବାହାରେ ଅଛନ୍, ସମସ୍ତେ ଘରକେ ଆଇଲେନ। ଆଉ ଭଲ୍ ଲାଗ୍ସି, ଘର୍ ପୁରା ପୂରି କରି ରହେସି। ସମସ୍ତେ, ସବୁ ଫ୍ୟାମିଲି ମାନେ, ସବକର୍ ଘରର୍ ଫ୍ୟାମିଲି ମାନେ ସମସ୍ତେ ଘରେ ପୁରା ପେକ୍ ପେକ୍ ଇଟେ ନୂଆଖାଇ ଦିନ। ଅଲଗା ଦିନ ପଛେ ନି ପାଏବେ, ବାକି ନୂଆଖାଇ ଦିନ ସବକର୍ ଘରେ ଲୋକ୍ ବାକ୍ ପେକ୍ ହେଇକରି ଅଛନ୍। ଆଉ ବହୁତ ଭଲ୍ ଲାଗ୍ସି ବି ସମସ୍ତେ ଘରେ ମିଶିକରି ଥିଲେ। ତ ଚାଲୁନ୍, ଆଜି ଆମେ କାଣା କାଣା ବନଉଛୁଁ, କାଣା କାଣା କରୁଛୁଁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୂଳରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଗବା, ଲାଇକ୍ କରବେ, ସେୟାର କରବେ, ଯେନ୍ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ 3 ବଜେରୁ ଉଠିକରି ଯାଉଁ ରନ୍ଧା ବଢ଼ା କର୍ମା, ନି କଲେ ତ ନି ହୁଏ, ଜଲ୍ଦି ଜଲ୍ଦି ସବୁ ସାରଲେ ଯାଏ କାମ୍ ଧାମ୍। ଆଉ ହେନ୍ତା ହି ଅଲଗା ଦିନ ତ ସକାଲୁ ଏକା ଉଠିକରି ରନ୍ଧା ବଢ଼ା କଲେ ବି ଇଟା ହେସି, ବାକି ତିହାର୍ ଦିନ ବେଶୀ କାମ୍ ଟିକେ ଥିସି, ତ ସେଥିର୍ ଲାଗି ଜଲ୍ଦି ଉଠବାକେ ପଡ଼୍ସି, ହେଥିର୍ ଲାଗି ତ ତିହାର୍ ବଲସନ୍। ତ ଚାଲୁନ୍, ଆଜି କେନ୍ତା କରି ଆମର୍ ନୂଆଖାଇ ତିହାର୍ ମନାମା। ତ ଛୁଆମାନେ ବି ଇଟା ଶୁଇଛନ୍, ଏତେ ବେଲୁ ହେଲେ କେତେ ଉଠା, ଫେର୍ ବି ଉଠଲା ବେଲୁ ନିକେ ଲାଇଟ୍ ଯଦି ଜଲେଇ ଦେବେ ବେଲେ ସବକର୍ ମନ୍ ମାନେ କୁଁ କୁଁ ହେଇଯାଏସି। ଆଉ ଯେ ଲାଇଟ୍ ବନ୍ଦ କର, ଲାଇଟ୍ ବନ୍ଦ କର ବଲସନ୍, ନିଦ୍ ଭାଙ୍ଗି ଯାଏସି ନ ଯେନ୍ତା କଲେ ବି। ତ ଲୋପାକେ ବି ଏଟା ଉଠଉଛେଁ, ଟିକେ ଯାଉ ଆର୍ ଉଠବୁ, ଆଉ ଯେ ତୁଇ ବି ଗଧା ପଧା କରିଦେବୁ, କାଣା କାଣା କରି କୁରା ଲାଗବୁ ବଲସନ୍। ଟୁକେଲ୍ ମାନେ ଥିଲେ ହେତେ ହେଲ୍ପ କରି ଲାଗସନ୍ ନ। ଆଉ ଲୋପା କରି ବି ଲାଗସି, ମୁନି ଟିକେ ଛୋଟ୍ ଅଛେ ତାହେଲେ ଫେର୍ ବି ସେ ବି କରସି, ବାକି ଶୁଇଥାଉ, ସେ ଉଠବା ନ ପଛେ। ଲୋପାକେ କହୁଛେଁ ତୁଇ ଉଠବୁ ଆଉ କରି କୁରା ଲାଗବୁ ଟିକେ ବଲଛେଁ। ତ ଚାଲୁନ୍, ଆଜି ଭିଡ଼ିଓରେ ରହୁନ୍, ଯାଉଁ ଆଗ ଚାହା ଟିକେ ପିମା, ତାପରେ ବାକି କାମ୍ ମାନେ କର୍ମା। ତ ଇଟା ଇନ ମଡ଼ା ପିଠା ଇଟା ଗଢ଼ଲୁନ, ରସଗୋରା ହେଲାନ, ଆର୍ ମଡ଼ା ପିଠା ଇଟା ନାନୀ ଗଢ଼ୁଛନ୍, ଛାନୁଛନ୍, ମୁଇଁ ସିଆଡ଼େ ରନ୍ଧା ବଢ଼ା ଅଧା କରୁଛେଁ। ଇଟଲା ଭୁଜି ଇଟି ଚୁଇଲ୍ ନେ। ଭୁଜି ଚୁଇଲ୍। 3 ବଜେରୁ ଉଠିକରି ବି କାମ୍ କରୁନ୍ କରୁନ୍ ପୁରା ଟାଇମ୍ ହେଇଯାଏସି। ଆଉ ମୁଇଁ ରନ୍ଧା ବଢ଼ା ସିଆଡ଼େ ପୁରା ସାରିଦେଲିନ, ପୁରା ବଡ଼ ଭାଇ ଖାଲି ଦୁଇଟା ଜିନିଷ୍ ଆର୍ ଅଛେ, ଏଟା ପୁରୀ ଛାନି ଦଉଛେଁ, ଛୁଆମାନେ ଟିଫିନ୍ ଖାଇବେ। ଆଉ ହେଟା ମଡ଼ା ପିଠା କରୁନ୍ କରୁନ୍ ପୁରା ସକାଲ୍ ହେଇଗଲା, ତ ମାନେ ଯତଇ ଥଣ୍ଡା ହେବାର୍ ତକ୍। ତ ଥଣ୍ଡା ହେଲା ବେଲକେ ନିକେ ବାକି ଜିନିଷ୍ ରସବରା ହେଟା ମାନେ ନାନୀ ଛାନି ଛୁନା ଦେଲେ। ତାପରେ ମୁଇଁ ସିଆଡ଼େ ରନ୍ଧା ବଢ଼ା କରିଥିଲି ଗ୍ୟାସ୍ରେ। ତ ରନ୍ଧା ବଢ଼ା ସରଲା ପରେ ଏଟା ମୁଇଁ ତାପରେ ପୁରୀ ଖାଇବାର୍ ଲାଗି ହେଟା, ତାମାନେ ଛୁଆମାନେ ତ ଟିଫିନ୍ ଯେନ୍ତା କଲେ ବି ଜାଣା ହଉ ଖାଇବେ। ତ ଏଟା ଆଲୁ ତରକାରୀ କରିଦେଇଥିଲୁ, ତାପରେ ଏଇଟା ପୁରୀ ମୁଇଁ ତାପରେ ଛାନି ଦଉଛେଁ, ତାପରେ ଏଥିରେ ତରକାରୀ ପତର ବସେଇଦେମି। 3 ବଜେରୁ ଉଠିକରି ଆମର୍ ରନ୍ଧା ବଢ଼ା ପୁରା ସବୁ ସରିଗଲାନ। ଇହାଦେ ବାଜିଗଲାନ 8:30। ମୁଇଁ ସବୁ ରାନ୍ଧି ବାଢ଼ି ସାରିଲିନ, 8:30 କେଁ 9 ପାଖାପାଖି ହେଇଗଲାନ। ତ ଇଟା କରିଦେଇଥିଲି ତରକାରୀ, ଆଉ ଯେ ପୁରୀ କରିଦେଇଥିଲି ଟିଫିନ୍ର ଲାଗି, ଅଛେ ତାହେଲେ ଅଧା ଖାଇଲେନ ସମସ୍ତେ। ଇଟା ହଉଛେ ମଡ଼ା ପିଠା, ଯେନ୍ଟାକି ପହେଲାର୍ କାମ୍ ହଉଛେ ମଡ଼ା ପିଠା ବନାବାର୍ଟା। ବଏଲେ ମଡ଼ା ପିଠା ଯଦି ସାରବେ ବଏଲେ ଯେ ନିକେ ବାକି କାମ୍ ସାରି ହେସି। ଯତନି ଆଘ ଘାଟି ଦେସୁଁ, ତାପରେ ପକେଇ ଦେସୁଁ ଟିକେ ଥଣ୍ଡା ହେଲା ପରେ ଦଲି କରି, ତାପରେ ମଡ଼ା ପିଠା ଗଢ଼ି ସାରଲା ପରେ ଜଣେ ଛାନି ଦେଲେ ନିକେ ବାକିଟା ମାନେ କରି ହେସି। ତ ଇଟା ଚିପ୍ସ କରିଦେଇଛେଁ, ଆମର୍ ଯେନ୍ ସାରୁ, କଙ୍କଡ଼ୋ, ମୁନଗା ଆଉ ଯେ କଦଲୀ ଚିପ୍ସ କରାହେଇଛେ ଆର୍ ଫୁଲକୁବି କରି। ଇଟା ଚିପ୍ସ। ତାପରେ ଇଟା ତ ପୁରୀ ଯେନ୍ କହିଥିଲି, ଇଟା ହେଇଛେ ଦାଏଲ୍, ମୁଗ୍ ଦାଏଲ୍, ଆଉ ଇଟା ହେଇଛେ କୁବି ଚିଲି, ପୁରା ସାଧା କରି କରି। ଆମର୍ କୁବି ଚିଲି ନିହାତି ହେସି ଛୁଆମାନଙ୍କର୍ ଲାଗି ଏଟା। ନାହେଲେ ସେମାନେ ଯେତେ ପୂଜା ହଉ, ତିହାର୍ ହଉ, ଜାଣା ହଉ ନିକେ, ସେମାନଙ୍କର୍ ତୁଣ୍ ମାନଙ୍କୁ ଅଲଗାଟା ମାନେ କିଛି ନି ଯାଏ। ମାଖନ୍ ଶାଗ୍ ଯେନ୍ଟା କି ହଉଛେ ଆମର୍ ପୁରା ତାମାନେ ନୂଆଖାଇର୍ ଯେନ୍ଟା କି ହଉଛେ ମେନ୍ ହଉଛେ ମାଖନ୍ ଶାଗ୍। ମାଖନ୍ ଶାଗ୍ ଯେହେତୁ ଏନ୍ତା ମାସେ ମିଲସି ମାଖନ୍ ଆର୍ ମାଖନ୍ ଶାଗ୍, ହେଥିର୍ ଲାଗି ସମସ୍ତେ ରାନ୍ଧସନ୍ ମାଖନ୍ ଶାଗ୍। ଆଉ ଦହି ବାଇଗନ୍ ଆଉ ମୁନଗା ବରି ଆରୁ ଯେ ବାଇଗନ୍ କରି, ଇଟା ପୁରା ବେଶୀ ଝୋଲ୍ ନି କରି, ପୁରା ଶୁଖା କରି ଗୁରସ୍ ଦେଇକରି କରିଛେଁ। ଆଉ ଇଟା ହଉଛେ ବିନ୍ସ ଭଜା ଟିକେ ନ ଜଷ୍ଟ। ଆଉ ଇଟା ହଉଛେ ସାକରା, ଯେନ୍ଟା କି ଓଉ ସାକରା କରାହେଇଛେ। ଇଥର ତ ବୁଢ଼ା କାକେର୍ ନି ମିଲେ, ନେଲେ ବୁଢ଼ା କାକେରଟା କରସୁଁ। ତାପରେ ଇଟା ହେଲା ଆମର୍ କଡି ଆଉ ଯେ ଭେଣି କରି ଚୁଟଚୁଟା। ଆଉ ଇଟା ହଉଛେ ଜହ୍ନି ରାଇ, ପୁରା ଖାଲି ଗୁରସ୍ ଗୁରସ୍ ରହିଛେ। ଆଉ ଇଟା ହଉଛେ ପନିର୍। ଯେନ୍ଟା କି ମଟର୍ ଚନା, ସିମଲା ମିର୍ଚା ଆଉ ଯେନ୍ତା ପନିର୍ ରାନ୍ଧସୁଁ ହେନ୍ତା ରନ୍ଧା ହେଇଛେ, ବିନା ପିଆଜ ଲେସୁନ୍ରେ, ମଗଜ କାଜୁ ଦେଇକରି। ଆଉ ଇଟା ହଉଛେ ଘାଣ୍ଟ ତରକାରୀ, ସବୁ ମିକ୍ସ ତରକାରୀ। ତାର୍ ମାନେ ଏଥିରେ ସବୁ ପଡ଼ିଛେ ନ। ମୁଗ୍ ପଡ଼ିଛେ, ତିଆସି ଦାଏଲ୍ ପଡ଼ିଛେ, ତିଆସି ଚନା, ପୁଟଲ୍, ଗାଜର୍, କୁବି, ଯାହା ଯାହା ପରିବା ଏଥିରେ ସବୁ ପଡ଼ିଛେ। ଘାଣ୍ଟ ବୋଇଲେ ଆର୍ କାଣା। ଆଉ ଇଟା ସାଲାଡ୍ କରିଦେଇଛୁଁ, ଏଥିରେ ନୁନ୍ ନୁନା ନି ଦେବାର୍ ତାଲି। ଇଟା ହଉଛେ ଆମର୍ ଆମ୍ବିଲ୍, ଯେନ୍ଟା କି ଆମର୍ ତିହାରର ସ୍ପେସିଆଲ୍, ଇଟା ହଉଛେ ଆମ୍ବିଲ୍। ଇଟା ନି ହେଲେ ଭୁଜିର କିଛି ମଜା ନାଇନ। ଯେହେତୁ ଅରୁଆ ଭାତ୍ ଖାଏସନ୍, ସେଥିର ଲାଗି ଖଟା ନିହାତି ଦରକାର୍। ଆଉ ଇଟା ହଉଛେ ରସବରା। ଆଉ ରସବରା ତ ବହୁତ ସ୍ପେସିଆଲ୍ ହେସି ପୁରା ଆମର୍ଟା, ବହୁତ ବଢ଼ିଆ ହେସି। ତାପରେ ଇଟା ହଉଛେ କ୍ଷୀରି। ତ ଏତେ ଥିଲା, ଆଉ ଗୁଟେ ରହେଲା ଆମ୍ ଖଟା କରବାର୍ ଅଛି ବୋଇଲେ ମୁଇଁ ସେଟାକେ ପାସରି ଦେଇଥିଲି। କାଁ ଯେ ଆଗରୁ ଯଦି କାଟିକରି ରଖିଦେଇଥିବେ ବୋଇଲେ ଠିକ୍ ସୋର୍ ହେସି। ଆମେ ହେଥିର୍ ଲାଗି ରାତିରୁ ସବୁ ଅଧା ଜିନିଷ୍ ପୁରା କାଟି ଦେଇଥିସୁଁ, ଯେନ୍ଟା କି ଭଲ୍ ହେଇକରି ଥିସି। ଆର୍ ବାକିଟା ମାନେ ପଛେ କାଟ୍ସୁଁ। ତ ରନ୍ଧା ବଢ଼ା ମୋର୍ ସରିଗଲାନ। ତାପରେ ହେଟା ସକାଲୁ ତ ଉଠଲୁ, 3 ବଜେରେ ଉଠଲେ ବି କାମ୍ ଜଲ୍ଦି ସରେ ନାଇଁ। ଆଉ ତାପରେ ଇହାଦେ ଇଟା ରନ୍ଧା ବଢ଼ା ସରଲା ପରେ ଯାଉଁ ଟିକେ ଫ୍ରେଶ୍ ହେମା, ଭଲ୍ ଲାଗ୍ବା ବି। କାଁ ହେଲା କହ ତ ପୁରା ଗରମ ବହୁତ୍ ହଉଛେ, ବର୍ଷା, ଲାଇନ୍ ତ କାଲି ଯେନ୍ତା ପ୍ରୋବ୍ଲେମ୍ କରିଥିଲା ଯେନ୍ ନି କହୁନ, ଆମେ ତ ଡରୁଥିଲୁ ନା ଆର୍ ବାଟି ଘଷି ନି ହୁଏନ ବୋଲିକରି। ବର୍ଷା ବୁର୍ଷି ହେଇଗଲା ବୋଇଲେ ଫେର୍ ଲାଇନ୍ ଆଏଲା ରାତିରେ। ତ ଇଟା ହେତେ ଥିଲା ରନ୍ଧା ବଢ଼ା। ତ ଏ ଦେଖୁନ୍, ଆମ୍ ଇଟା ଅନା ହେଇଛେ। ଆର୍ ଆମ୍ ନିକେ ଆମେ ଯେନ୍ ଥର ପାଇଲେ ନୂଆଖାଇ ବେଲକେ ଆନ୍ସୁଁ। ଦେଖୁନ୍, ସିଜନ୍ରେ ଯେତେ ଆମ୍ ଖାଇଲେ ବି ଗୁଟେ ଅଲଗା ଲାଗ୍ସି, ଆର୍ ବେସିଜନ୍ରେ ଗୁଟେ ଆମ୍ ମିଲେ ବହୁତ୍ ସୁଖ୍ ଲାଗ୍ସି, ତାର୍ ମାନେ ହେତେ ଖାଇଥିସୁଁ ବି ଆରୁ। ତ ଇଟା ନିକେ ବଲାଙ୍ଗୀରେ ମିଲଲା ବେଲକେ ହେଟା ଆନିଥିଲେ, ଘିନି ଆନିଥିଲେ। କହିଥିଲୁ ଯେ ଯାହା ଆମେ କହିଥିସୁଁ, ଯିଏ ବି ପାଇଲେ ଆନିଦେବ ବୋଲସୁଁ, ବୋଇଲେ ଆମକୁ ଆନିଦେସନ୍। ଆମ ଘରେ ବହୁତ୍ ସଉକି ହେସନ୍। ବୋଇଲେ ହେଟା ତ ସାକରା କରିଛେଁ ବୋଇଲେ ନିକେ ଇଟାକେ ନି ଆଚାର୍ ଟାଇପ୍ର କରିଦେମି, ବୋଇଲେ ହେନ୍ତା ଗୁଡ଼ୁଗୁଡ଼ା ନାଇଁ, ନୁନିଆ ତାମାନେ ହେନ୍ତାର ଇଟା ଗୁଟେ କରିଦେମି। ଇହାଦେ ଯାଉଛେଁ କରିଦେମି ନ କାଟିକରି। ଆରୁ ସେୟାର୍ ତ କରି ନି ପାରେନ ଆଜି, ଟାଇମ୍ ଏକା ନାଇନ। ଇଟା କରବାଟା ଆର୍ ଦିନେ କରମି। ଇଟା ବେଶୀ ନି, ଗୁଟେ ନ କରମି, ସବକର୍ ଲାଗି ପୁରା ପିସେ ପିସେ, କିଏ ବି ହେନ୍ତା ଜହ ନି ଖାନ୍, ସବୁ ଟିକେ ଟିକେ। ଖାଲି ବଟା କୁଟା ଲାଗି ହେତେ ମଡ଼ା ପିଠା ସବୁ କରାହେଇଛେ। ଆଉ ଯେ ତରକାରୀ ବି ମିକ୍ସ ତରକାରୀ ହେଟା ମାନେ ଦେସୁଁ ବୋଲିକରି ଜହ କରଛେଁ ଟିକେ, ହେଟା ଜହ କରସି ନ ସବୁ ଥର ବି। ଆଉ 4 ବଜେ ଥିଲେ ଛୁଆମାନେ ତାମାନେ ତରକାରୀ ତୁରକୁରା ଖାଏସନ୍, ଭୁଜା ଭୁଜି ଯେନ୍ ମାନେ ଖାଏବାର୍ ଥିଲେ। ତ ଇଟା ଯାଉଛେଁ ଆଘ କରିଦେମି, ବନେଇଦେମି। ତ ରନ୍ଧା ବଢ଼ା ସାରିଲା ପରେ ଇଟା ମଜା ଘଷା ବି ସବୁ ସାରିଦେଲୁନ। ଯେନ୍ ଯେନ୍ଟା ହେଲାନି କାମ୍କେ ଉସରେଇ ଦେସୁଁ। ଆଜି ତ କିଏ ହେନ୍ତା ମାଜି ବି ନି ଆଏସନ୍। ତ ରନ୍ଧା ଘର୍ ବି ସବୁ ସଫା ସୁତରା ପୁରା କରି ସାରଲୁନ। ଆର୍ ସବୁଆଡ଼େ ସଫା କରିଦେଲେ ନି ବହୁତ ଭଲ୍ ଲାଗ୍ସି ବି। ଆର୍ ଯେତେ ରନ୍ଧା ବଢ଼ା ସରିକରି ଘର୍ ଦୁଆର ସରିଲେ ତ ଯେନ୍ଟା ଲଟକା ହେବା, ତାପରେ ଖାନା ପିନା ପରେ ଯେ ଲଟକା ହେବା ବୋଇଲେ ସେଟା ବାକିଟା କର୍ମୁ। ଇହାଦେ କାମ୍ ସରିଗଲାନ। 3 ବଜେରୁ ଉଠିକରି ଇଟା ଇହାଦେ ଘରକେ ଆସୁଛେଁ। ଆଉ ସବୁ ସରିଲାନ, ରନ୍ଧା ବଢ଼ା ସବୁ, ଛନା ଛୁନି ସବୁ ସରିଲା ପରେ ପୁରା ରନ୍ଧା ଘର୍ ବି ପୁରା ସଙ୍କଲି ବେଟଲି ଦେଲି। ଆଉ ଯେ ଇଟା ଇହାଦେ ମୁହଁ ମୁହାଁ ଟିକେ ଧୁଇଲି ଆର୍ ଆଇଛେଁ, ଟିକେ ରେଷ୍ଟ କରମି ଆର୍ ଫେର୍ ତାପରେ ନୂଆ ଖାଇବାର୍ ଲାଗି ଫେର୍ ବାହାରମୁ ବୋଇଲେ ନିକେ। ତ ଗରମ ପୁରା ହଉଛେ, ଯେନ୍ ବର୍ଷା ଗୁଲଗୁଲି କରିଦେଲାନ ନିକେ, ସେଥିର ଲାଗି ଜହ ଗରମ ହଉଛେ। ବୋଇଲେ ଏଟା ଦେଖୁନ୍, ଆମ ଘରେ କିଏ ଗୁଟେ ଆସିକି ଶୁଇଛେ। ତ ଇଟା ଆମର୍ ସେ ନାତେନ୍ଟେ। ଇମାନେ ମାନେ ବାହାରେ ରହୁଛନ୍, ସୁବିଧା ମାନକୁ ରହୁଛନ୍ କିନି, ଗାଁକେ ଆଇଲେ ପୁରା ଆଡ଼ଜଷ୍ଟ କରି ନି ପାରବାର୍ ଛୁଆମାନେ। ତ ସବୁବେଲେ ଖାଲି କାନ୍ଦୁଛେ ଏଟା। ବୋଇଲେ ଇନ ସୁସ୍ଥରେ ଏଟା ଶୁଏଇ ଦେଇଛୁଁ ତାହାକେ, ଶୁଇ ପଡ଼ିଛେ ଯେ। ଫେନ୍ ଆରୁ ଥଣ୍ଡା ଲାଗ୍ବା, ଲାଇନ୍ ତ ଯାଉଛେ, AC ତ କାମ୍ ନି ଦେବାର୍ ବି। ଇହାଦେ ଇଟା ଲାଇନ୍ ତ ଟିକେ ଲଗେଇ ଦେସୁଁ, ଶୁଇବା ହେଲେ ଛୁଆଟା। ବୋଇଲେ ରାତି ଯାକର୍ ବି କାନ୍ଦୁଛେ, ଦିନ ଯାକର୍ ବି ଅକଲିଆ ଅକଲିଆ ଲାଗୁଛେ ଯେ। ତ ଇହାଦେର୍ ଭିଡ଼ିଓ ଇଟା ଇନ ରଖୁଛେଁ ନ, ଫେର୍ ନୂଆ ଖାଇଲାଟା ସେଟା ଅଲଗା ଭିଡ଼ିଓଟେ ହେବା। ତ ଇଟା ରନ୍ଧା ବଢ଼ା ଯାହା କରିଥିଲି ସେଟା ଏକା ଦେଇଛେଁ, ଆଉ ତାପରେ ନୂଆ ଖାଇଲାଟା କର୍ମା। ଯେହେତୁ ଲମ୍ବା ହେଇଯିବା ଭିଡ଼ିଓ, ବେଶୀ ଲମ୍ବା ହେଇଗଲେ ବି ଭଲ୍ ଏକା ନି ଲାଗେ। ଛୋଟ୍ ଛୋଟ୍ ଭିଡ଼ିଓ ପଛେ ଦେଖିବେ, ବାକି ଛୋଟ୍ ଭିଡ଼ିଓ ଭଲ୍ ଲାଗ୍ସି। ତ ରନ୍ଧା ବଢ଼ା ସବୁ ସରଲା, କାମ୍ ଇଟା ସରଲା, ତାପରେ ଯାଉଁ ରେଡ଼ି ହେମା ନୂଆ ଖାଇବାର୍ ଲାଗି। ଦାଦା ସିଆଡ଼େ ସେମାନେ ଗଧା ପଧା କରିକରି ଯେନ୍ ଖେତ୍ ପୂଜା ଜାଣା ଜାଣା କରବାର୍ କଥା କରୁଛନ୍ ସେ ମଝିଆ ଦା ଯାଇକରି। ଆର୍ ବାର ପାହାଡ଼କେ ବି ଦିଆ ହେଲାନ, ଆମର୍ଟା ବାର ପାହାଡ଼କେ ଇନ ପୂଜା କରସନ୍, ସେ ଝାଙ୍କର୍ ଆଏସି ସବୁ, ବେଲେ ଅଢ଼ିଆ ଖର୍ଚ୍ଚା ବି ନେସନ୍ ଆଉ ଯେ ପୂଜା କରସନ୍ ଗାଁ ଗହଲିରେ ହେନ୍ତାଟା ତ। ଆଉ ଟାଉନ୍ ମାନକୁ କାଣା, ସମଲେଇ ମନ୍ଦିର୍କେ ଯିବେ, ଯେ ଯାର୍ ଇଚ୍ଛା ଲାଗଲା ନଡ଼ିଆ ନୁଡ଼ି ଦେଲେ, ନାଇଁ ହେଲେ ତ ଘରେ ପୂଜା ପାଠ କରିକରି ଇଟା କରସନ୍। ଆଉ ଗାଁ ମାନକୁ ଯେ ବହୁତ କିଛି କରବାକେ ପଡ଼୍ସି, ସମସ୍ତଙ୍କୁ ପଇସା ପତର୍ ଦେବେ, ତାପରେ ଯେ ଆମର୍ ଘରେ ଯେନ୍ ହଲିଆ ଥିବେ ତାହାକୁ ବି କପଡ଼ା ଲତା ଦେଇକରି ସବୁ ସାମାନ ପତର୍ ଦିଆହେସି। ଯେ ମୁଇଁ ହେନ୍ତାଟା ମାନେ କିଛି ସୁଟ୍ ନାଇଁ କରେ ବି, ସତ୍ କହିଲେ ସିନା ଜଣେକେ ଦେବେ ତ କାଁ ହେଲା ଯେ ସେଟା ଦେଖେଇ କରି କହେମା ଆମେ ଏଇଟା ଦଉଛୁଁ କି ସେଟା ଦଉଛୁଁ ବୋଲିକରି। ତ ସେଥିର ଲାଗି ତ ଆମର୍ ଭେବା ବି ସବୁ ନେଇକରି ଗଲେନ। ଆଜି ନୂଆ ଖାଇବେ, ସେ ସକାଲୁ ଆସିଥିଲେ, ଆମେ ବୋଇଲୁ କି ତୁମେ ଇନ ନୂଆ ଖାଇବ ବୋଇଲୁ, ଯେ ବିଚରା କେନ୍ତା କରି ହେଲେ ନୂଆ ଖାଇବେ, ଇନ ନି ଖାନ୍। ତ ସେ ଗଲେନ। ଆଉ ଗାଁ ମାନକୁ ମନ୍ଦିର୍ ପୂଜା ପାଠ୍, ତାପରେ ଝାଙ୍କର୍ ମାନେ ଯେତେ ଯେନ୍ ଭାବ୍ ବିଶ୍ୱାସ ଥିସନ୍, ତାମାନେ ଲୋକ୍ ମାନେ ସମସ୍ତେ ମାଗି ଆଏସନ୍। ମନ୍ଦିର୍ ମାନକର୍ ଥନାପତି ମାନେ ବି ଆଏସନ୍, ଅଢ଼ିଆ ପାଏନ୍ ଦେସନ୍ ସବକୁ। ତ ଗାଁ ମାନକୁ ଇଟା ଏକା ଚଲଚଲନି ତାମାନେ ଚଲିଛେ ବୋଇଲେ ବହୁତ୍ ଭଲ୍ ଲାଗ୍ସି। ତାପରେ ପରମ୍ପରା ଅନୁସାରେ ତାମାନେ ଦିଆ ହେସି, ଯେନ୍ତା ଦଉଥିଲେ ଆଗୁ ମୋର୍ ଶାଶୁ ଶ୍ୱଶୁର୍ ଘରେ, ହେନ୍ତା ଆମେ ବି ଦେସୁଁ। ଆଉ ଇଟା ଥିଲା ଆଜିର୍ ଭିଡ଼ିଓ। ଆଉ ଇନ ରଖୁଛେଁ, ଫେର୍ ଆର୍ ଗୁଟେ ଭିଡ଼ିଓରେ ଦେଖମା ନୂଆ ଖାଇଲାଟା।